ନମସ୍କାର, ଜୟ ମା ସମଲେଇ। ମୁଇଁ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଜଣାଉଛେ ମା'ର ପାକଶାଲକେ। ଆଜି ମୁଇଁ ବନେଇଛେଁ ପନିରର ମାଲପୁଆ, ନୂଆ ଷ୍ଟାଇଲ୍, ନୂଆ ଡିଜାଇନରେ, ରାକ୍ଷୀ ସ୍ପେସିଆଲ୍। ତ ଚାଲୁନ୍ ଜାନମା କେନ୍ତା ବନାମା ଯେ। 200 ଗ୍ରାମ ପନିର ନେଇଛେଁ, ତାକେ ଖଣ୍ଡ ଖଣ୍ଡ କରି କାଟିକିରି ମୁଇଁ ଗ୍ରାଇଣ୍ଡ କରିଦଉଛେଁ। ଗ୍ରାଇଣ୍ଡ କରି ସାରିଲା ପରେ ସେଥିରେ 2 ଚାମଚ ଅଟା, 1 ଚାମଚନୁ ଟିକେ କମ୍ ସୁଜି ଆଉ 1 ଚାମଚ କର୍ଣ୍ଣଫ୍ଲୋର୍ ଦେଇକିରି ଫେର୍ ଥରେ ଗ୍ରାଇଣ୍ଡ କରିଦଉଛେଁ। ପନିରର ଟେକ୍ସଚର୍ ଦେଖୁନ୍, ଏନ୍ତା ହାତେ ଗୋଲ କରି ହଉଥିବା। ତାପରେ ଗୁଟେ ଜାଗାଟେ ନେମା ଆଉ ସେଥିରେ ଅଧା କପ୍ ଚିନି ନେମା ଆଉ 1.5 କପ୍ ପାଏନ୍ ନେମା ଆଉ ତାକେ ଗ୍ୟାସ୍ରେ ବସେଇଦେମା, ଯେନ୍ତା ଚିନିଟା ବିଲିଯିବା ଆଉ ଶିରା ତିଆରି ହେବା। ଦେଖୁନ୍, ଫୁଟିଗଲାନ। ଏଥର ତିନ୍ ଚାରିଟା ଇଲାଚିର ମଞ୍ଜି ନେଇକିରି ମୁଇଁ ଗୁଣ୍ଡ କରିକି ଏଥିରେ ଦେଇଦେଲି ଫ୍ଲେଭର୍ ଲାଗି। ଆଉ ତାପରେ ଚେକ୍ କର୍ମା ଏଟା ହେଲା କି ନାଇଁ ବୋଲି। ଯଦି ଚିପ୍ ଚିପ୍ ହେଇଗଲା ଦୁଇ ହାତର ଆଙ୍ଗୁଠି ମଝିରେ ବେଲେ ହେଇଗଲା। ତାପରେ ଗ୍ରାଇଣ୍ଡ କରିଥିଲା ପନିର ନେଇକି ସେଥିରେ ଗୁଟେ ପିଞ୍ଚ ସୁଡ଼ା ଦେଇଦେଲି ଆଉ ସେଥିରେ ଚାର୍ ପାଞ୍ଚ ବୁନ୍ଦା ପାଏନ୍ ଦେଇଦେମି ଆଉ ତାକେ ଭଲ୍ ଭାବେ ମିଶେଇଦେମା। ଆଉ ଗୁଟେ ପିଞ୍ଚ ରେଡ୍ ଫୁଡ୍ କଲର୍ ମୁଇଁ ନେଇଛେଁ ଆଉ ତାକେ ଭଲ୍ କରି ମିଶେଇ ଦଉଛେଁ, ଇଟା ଅପସନାଲ୍ ଏ। ତାପରେ ଗୁଟେ ଜାଲି ଚୋଟ୍ଟେ ନେଲି ଆଉ ସେଥିର୍ ପଛାଡ଼େ ମୁଇଁ ତେଲ୍ ଲଗେଇଦେଲି ଆଉ ପନିରର ଛୋଟ୍ଟେ ଗୁଲା ନେଇକିରି ଦୁଇ ହାତର ମଝିରେ ଗୋଲ୍ କରିଦେଲି ଆଉ ତାପରେ ତାକେ ଜାକିଦେମି ଜାଲି ଚୋଟ୍ର ପଛାଡ଼େ, ଗୁଟେ ଡିଜାଇନଟେ ତିଆରି ହେଇଯିବା। ଗୁଟେ ଫ୍ଲେଟ୍ କଢ଼େଇଟେ ନେମା, ସେଥିରେ ତେଲ ନେମା ଆଉ ତାକେ ମିଡ଼ିୟମ୍ ଫ୍ଲେମ୍ରେ ମିଡ଼ିୟମ୍ ଗରମ କର୍ମା। ଆଉ ଯେତେବେଲେ ଏନ୍ତା ଛାନମା, ଫ୍ଲେମ୍କେ ସିମ୍ କରିକିରି ଛାନମା। ସବୁକେ ଲାଲ୍ ଲାଲ୍ କରି ଛାନି ନେଇକିରି ଆମେ ଚିନି ଶିରାଥି ପକେଇଦେମା। ଆଉ ଗୁଟେ ଡିଜାଇନ୍ ବତଉଛେ ମୁଇଁ। ଗୁଟେ ଛୋଟ୍ଟେ ଗ୍ରେଟର୍ ନେଇକିରି ସେଥି ଗ୍ରେଟର୍ ପଛାଡ଼େ ତେଲ ଦେଇଦେଲି ଆଉ ଛୋଟ୍ ଗୁଲିଟେ ନେଇକିରି, ପନିରର ଗୁଲିଟେ ନେଇକିରି ମୁଇଁ ଫେର୍ ଦୁଇ ହାତର ପାପୁଲି ମଝିରେ ଗୋଲ୍ କରିକିରି ତାକେ ଗ୍ରେଟର୍ ଥି ଜାକିଦେଲି, ଡିଜାଇନ୍ ତିଆରି ହେଇଗଲା। ନିଜ ସୁବିଧା ଅନୁସାରେ ଆପଣମାନେ ଡିଜାଇନ୍ ତିଆରି କରିପାରବେ, ନାହେଲେ ସାଦା ବି ତିଆରି କରିପାରବେ। ତାପରେ ଏଟାକେ ଆମେ ଲାଲ୍ ଲାଲ୍ କରି ଛାନି ନେମା ଆଉ ଚିନି ଶିରାଥି ପକେଇଦେମା। ଆଉ ଚିନି ଶିରାଥି ପକେଇକି ତାକେ 10 ମିନିଟ୍ ଛାଡ଼ିଦେମା, ସବୁ ଶିରାକେ ଏବଜର୍ବ କରିନେବା ବୋଲି। ମୁଇଁ ସବୁ ଛାନିଦେଲି। ଆଉ ମୁଇଁ ଗ୍ରୀନ୍ କଲର୍ର ବି ଛଅ ସାତଟା ବନେଇଛେଁ। ରେଡ଼ି ହେଇଗଲା ଆମର୍ ପନିର୍ ମାଲପୁଆ, ନୂଆ ଷ୍ଟାଇଲ୍, ନୂଆ ଡିଜାଇନରେ। ଏନ୍ତା ବନେଇକିରି ଇ ରାକ୍ଷୀ ପୁନିରେ ନିଜର୍ ଫ୍ୟାମିଲି ଫ୍ରେଣ୍ଡସ୍କେ ଖୁଆବେ, ନିଜେ ଖାଏବେ, ଆର୍ ନିଜର୍ ଅନୁଭବ ଅନୁଭୂତି ମତେ ଲେଖିକିରି ଜଣାବେ। ମୋର୍ ଚ୍ୟାନେଲ୍କେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ମାଲପୁଆକେ ଡ୍ରାଏ ଫ୍ରୁଟ୍ସ କି ନଡ଼ିଆ କୁରା ଦେଇକି ସଜେଇ ପାରବେ। ଫେର୍ ଗୁଟେ ନୂଆ ରେସିପି ସାଙ୍ଗେ ଆମେ ଆର ଥରକେ। ରାକ୍ଷୀ ପୁନିର ସମସ୍ତଙ୍କୁ ବହୁତ ବହୁତ ଶୁଭେଚ୍ଛା।